ନାଲା ବନିଛେ, ଲୋକଙ୍କର ଯିବାର ଆଇବାର ନିକାଲ। ସ୍ୱାଧୀନତାର ଏତେ ବଛର ଉତାରୁ ଭିଲ୍ ନାଇଁ ସୁଧୁରବାର କେର୍ ଗାଁର ଅବସ୍ଥା। ରାସ୍ତା ବନିଛେ ମରଣ ଯନ୍ତା। ବର୍ଷା ଦିନେ ଗାଁକେ ଯିବାର ଲାଗି ନାଲାର କାଦୋ ପଚପଚ ରାସ୍ତା ଲାଗି ବନେ ଯିବାର ଆସବାର ନେ ହଇରାଣ ହଉଛନ୍ ସାତ ଖଣ୍ଡ ଗାଁ ଲୁକେ। ବର୍ଷା ଜହ ହେଲେ ସାତ ଖଣ୍ଡ ଗାଁ ଲୁକେ ଜଲବନ୍ଦୀ ଅବସ୍ଥା ନେ ରହୁଛନ୍। ବୌଦ୍ଧ ଜିଲ୍ଲା କଣ୍ଟାମାଲ ବ୍ଲକ ଲମସରି ପଞ୍ଚାୟତର ଦେମୁହାଣୀ ଗାଁ ନାଲା ସାଜିଛେ ବନ୍ଧକ। ରାସ୍ତା ପାଲଟିଛେ ମରଣ ଯନ୍ତା। ବର୍ଷା ଦିନେ ଗାଁକେ ଯିବାର ଲାଗି କାଦୋ ପଚପଚ ରାସ୍ତା। ଯିବାର ଆଇବାର ନେ ବନେ ଗୁଲଗୁଲା ସାତ ଖଣ୍ଡ ଗାଁ ଲୁକ୍। ବୌଦ୍ଧ କଣ୍ଟାମାଲ ଦେମୁହାଣୀ ଗାଁ ନାଲା ବନିଛେ ବାଧକ। ଭଲ୍ କରି ଦେଖୁନି ରାସ୍ତାକେ, କେନ୍ତା ବିପଦିଆ ନାଲା ପାର ହେଇ ଲୋକ୍ ଯିବାର ଆସବାର କରୁଛନ୍। ଖମାର ଠାନୁ ଡେମୁହାଣୀକେ ଜୁଡୁଥିବାର 10 କିଲୋମିଟର ଲମ୍ବା ରାସ୍ତାର ଅବସ୍ଥା ବେହାଲ। ଇ ରାସ୍ତା ଉପରେ ପାଖାପାଖି ସାତ ଖଣ୍ଡ ଗାଁ ଲୋକ୍ ଯିବାର ଆଇବାର କରସନ୍। ହେଲେ ଦେମୁହାଣୀ ନାଲା ଲୋକଙ୍କର ଲାଗି ବର୍ଷା ଦିନେ ବାଧକ ବନିଛେ। ଇ ନାଲା ରାସ୍ତା ଦେଇ ଗାଁର ଲୋକମାନେ ଫିରଦିନିଆ ଯିବାର ଆଇବାର କରସନ୍। ପଞ୍ଚାୟତକେ ଭତ୍ତା ହେଉ କି ଚାଉଲ ହେଉ କି ସ୍କୁଲ ଯିବାର ଲାଗି ହେଲେ ଇଟାନ ଗୁଟେ ରାସ୍ତା। ହେଲେ ଟିକେ ବର୍ଷା ହେଲେ କି ନାଲା ନେ ଯାଇ ନାଇଁ ହୁଏ। ଖାଲି ସେତକି ନାଇଁ ସେ, ଗାଁକେ ଆମ୍ବୁଲାନ୍ସ ଭିଲ୍ ପହଞ୍ଚି ନାଇଁ ପାରେ। କାଦୋ ତ ଆଜ୍ଞା କଷିକରି ଜୋର୍ ହଉଛେ ପୁରା, ଆରୁ ବାଟେ ଘାଟେ ଯାଇ ହେବାର୍ ନି। ଆର୍ ନାଲେ ତ ସଦାବେଲେ ପାଣି ଜମିକି ରହୁଛେ, ଯାଇ ହେବାର୍ ନି। ନାଲେ ଇ ଆଷାଢ଼ ଲାଷ୍ଟରୁ ସେ ଅଶ୍ଵିନ କାର୍ତ୍ତିକ ତକ୍ ଯାଇ ହେବାର୍ ନି କିଛି ନି। ଜୋର୍ ପାଣି ହଉଛେ ନା, ବହୁତ ଅସୁବିଧା ହଉଛେ। ଆମ୍ବୁଲାନ୍ସ ଆସବାର୍ ନି, ଗାଡ଼ି ମଟର ଆସବାର୍ ନି, ସବୁ ବୁହିକି ନେବାକେ ପଡୁଛେ। ଛୁଆମାନେ ପଢ଼ି ଯାଇ ପାରବାର୍ ନି, ଏପଟୁ ସେପଟକେ ସ୍କୁଲକେ ବି ଯାଇ ପାରବାର୍ ନି। ଛୁଆମାନେ ବି ବୁହିକି ନେବାକେ ପଡୁଛେ, ଡେଗାବାକେ ପଡୁଛେ ବର୍ଷା ହେଲେ ସ୍କୁଲକେ। ଇଟା ସବୁଆଡ଼େ କହିଛୁଁ ଆଜ୍ଞା ଆମେ ଯାଇକିରି ସବୁ। ସେ ଆଘ MLA ଥିଲେ, MLAକେ ବି କହିଛୁଁ, ସବକୁ କହିଛୁଁ, କିଛି କେହେ କାର୍ କଥା ଶୁନବାର୍ ନାଇଁ। ନାଳ ତ ଆଜ୍ଞା ବହୁତ ବହୁତ ବର୍ଷରୁ, ତାମାନେ ଯେନ୍ ଦିନୁ ଗାଁ ସୃଷ୍ଟି ହେଲାନ ସେଦିନୁ ସବୁବେଳେ ନାଳ ଆମକୁ ବେଶୀ କରି କାଳ। ଆର୍ ନାଳ ଯେତେବେଲେ ଆସିଲା ପାଣିରେ ଯାଉଛୁଁ, ପାଣିରେ ଆଉଛୁ। ବାଟ ଘାଟ କାହିଁ କିଛି ରାସ୍ତା ଠିକ୍ ଠାକ୍ ନାହିଁ। କାଦୋ ସବୁଆଡ଼େ ସବୁବେଲେ। ଏଇଟା ସେ କାର୍ତ୍ତିକ ମଗଶିର ତ କାଦୋ ସବୁବେଲେ ଲାଗି ରହୁଛେ ଏଇ ବାଟ ଘାଟ। କେବେ କିଛି ହେନ୍ତା ଯାହାକି ପଞ୍ଚାୟତକେ କହି କହି ପଞ୍ଚାୟତ ବ୍ଲକ୍ ଯାଇକିରି ଇଏ ଡିଷ୍ଟ୍ରିକ୍ଟ ଲେଭେଲ୍ ତ ଗଲେ ବି କେହି ଶୁଣବାର୍ ନାହିଁ। ପିଲା ଛୁଆମାନେ ତ ବେଶୀ ଅସୁବିଧା, ବାପା ମାନେ ସବୁ ବୋହିକି ନଉଛନ୍ ସ୍କୁଲ। ଖାଲି ଗୁଟେ ନାଲା ନାଇଁ ସେ, ଆହୁରି ତିନଟା ନାଲା ସାଙ୍ଗେ ଯାଇଥିବା ରାସ୍ତାଟା କାଦୋ ସାଙ୍ଗେ ଖାଲଖମାତି ଭର୍ତ୍ତି ହେଇଛେ। ଗାଡ଼ି ମଟର ତ ଦୂରର କଥା, ଖାଲି ପାଦେ ଚାଲିଯିବାଟା ଭିଲ୍ ମୁସ୍କିଲ ଆଏ। ବାରମ୍ବାର ପ୍ରଶାସନ ପାସେ ଭଲ୍ ରାସ୍ତାଟେ ଲାଗି ଦାବି କରିଥିଲେ ଭିଲ୍ କି ଶୁନୁ ନାଇଁଥିବାର ଅଭିଯୋଗ କରିଛନ୍ ଗାଁ ଲୋକ୍। ବିଡିଓଙ୍କୁ ପଠେଇ ତଦନ୍ତ କରି ରାସ୍ତା ବନାବେ ବୋଲି କହିଛନ୍ ବୌଦ୍ଧ ଅତିରିକ୍ତ ଜିଲ୍ଲାପାଳ। ଇ ନାଲରେ ଯୋଉ ପାନ୍ ହେଇଯାଉଛେ ଆର୍ ଆମେ ପଢ଼ି ଯାଇ ନାଇଁ ପାରବାର୍, ଯୋଉ ଦିନ ଘରେ ବି ରହିଯାଉଛୁଁ। ତ ଇପଟୁ ସେପଟକେ ପାର୍ ବି ନାଇଁ ହେଇପାରବାର୍। ଚାଲିକି ଯାଇ ନାଇଁ ପାରବାର୍ ବି, ଯୋଉ ପାନ୍ ହେଇଯାଉଛେ। ଅଧିକା ବର୍ଷା ହେଲେ ନାଳ ବଢ଼ି ଯାଉଛେ ଆର୍ ଆମେ ପଢ଼ି ଯାଇ ନାଇଁ ପାରବାର୍, ବେଗ୍ ବୁଗ୍ ଭିଜି ଯାଉଛେ। ଆପଣ ଆଜି ପ୍ରଶାସନକୁ ଜଣାଇଲେ, ମୁଁ ବିଡିଓ ଜରିଆରେ ଇନକ୍ୱାରି କରିକି ତାର ତୁରନ୍ତ କେମିତି ପଦକ୍ଷେପ ନେବେ ତାଙ୍କୁ ମୁଁ ଇନଷ୍ଟ୍ରକ୍ସନ୍ ଦେଇଛି। ପ୍ରଶାସନ କେଭେ ରାସ୍ତା ଉପରେ ନଜର ପକେଇ ଲୋକଙ୍କର ସମସ୍ୟା ଦୂର କରବା, ସେଟା ଦେଖବାରକେ ବାକି ରହେଲା। ବୌଦ୍ଧନୁ ସିତିକାନ୍ତ ସିଂଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।